ଆଉ ଭିଉ ଟିକେ ଦେଖିଦିଅ। ଆମର୍ ଗାଁ ହେନ ଅଛେ। ଆର୍ ମା'ଙ୍କର ଗୁଡ଼ି ସେ ଉପରେ ଅଛେ, ଯେନ୍ଟା କି ପଥର ଉପରେ। ପଥର। ଜୁହାର, ଜୟ ମା ସମଲେଇ, most welcome to my new vlog. ତ ଆପଣମାନେ କେନ୍ତା ଅଛନ୍? I Hope କି ଆପଣମାନେ ବହୁତ ଭଲ୍ ଥିବେ, ଆଉ ଆମେ ବି ବହୁତ ଭଲ୍ ଅଛୁଁ। ତ ଆମେ ଆସିଛୁଁ ଋଷିପୀଠ ଆଉ ଯୋଗୀ ମଠ। ତ ଫାଇନାଲି ଇଟା ଆମେ ପଲେଇ ନା ପାଖେ। ଆଉ ଇଟା ଆପଣମାନକେ ଇଟା ଆକ୍ଚୁଆଲି ତୁଗଲାରେ ଅଛେ, ଆଉ ତୁଗଲାରୁ 2 କିଲୋମିଟର ବାହାରେ ଅଛେ ଯେନ୍ଟା କି। ଆଉ ଆପଣମାନକେ ଯଦି ଖରିଆରୁ ଆଇବେ, ଖରିଆରୁ ଇଟା ତମକେ ଟୋଟାଲ ପଡ଼ିଯିବା 8ରୁ 9 କିଲୋମିଟର ପଡ଼ିଯିବା। ଆଉ ଆମେ ଟୋଟାଲ ଆମକେ ପଡ଼ିଯିବା ଆମ ଗାଁରୁ ଆମକେ 15 କିଲୋମିଟର। ଆଉ ଆପଣମାନେ ଯଦି ଭବାନୀପାଟଣାରୁ ଆସୁଛନ୍ ବୋଇଲେ ଆପଣମାନକେ 17 କିଲୋମିଟର ପଡ଼ିଯିବା। ତ ଫାଇନାଲି ଆମେ ପାଖେ ପୁରା ପଲେଇଲୁ ନା। ଆଉ ପ୍ରମୋଦ ଦା, ମୁଇଁ ଆଉ ସୂର୍ୟା ଭାଇ ଆସିଛୁଁ। ଆଉ ଆଜିର ମୌସମ ଟିକେ ବହୁତ ଭଲ୍ ଲାଗୁଛେ ନା ପ୍ରମୋଦ ଦା? ଭଲ୍ ଲାଗୁଥିଲା ବେ यार, ଖରା। ତ ମୌସମ କେତେ କିରା ଆମେ ଏନୁ, ବାକି ମୌସମ ଧୋକା ଦେଇଦେଲା। ତ ଯେନ୍ଟା ହଉ ଧୋକା ଦେଲେ ବି ଆମେ ଯିମୁ ନା। ତ ପାଖେ ମୌସମକେ ଆମେ ଧୋକା ଦେଇଦେମୁ। ମୌସମକେ ଆମେ ଧୋକା ଦେଇଦେମୁ। ତ ଫାଇନାଲି ଗାଇସ୍, ପାଖେ ପୁରା ପଲେଇଲୁ, ଦେଖିବା ଦେବା। ତ ଚାଲ ଉପରେ ଯିମୁ ଆଉ ଆପଣଙ୍କୁ ଦେଖାମୁ। ଗାଇସ୍, ଆସ ଋଷିପୀଠ ଦେଖିପାରୁଥିବେ। ଗାଡ଼ି କେ ରଖମୁ ଆମେ। ନାଇଁ, ନାଇଁ, ଗାଡ଼ି ଦୂର ତ ପୁରା। ହଁ, ଏଇନ। ଫାଇନାଲି ଗାଡ଼ି ଆମେ ରଖିଦେମୁ ଇ ପାଖେ। କେନ୍ଟା ଲେଖା ହେଇଛେ ଏଟା? ହେଁ? ଋଷିପୀଠ। ଋଷିପୀଠ। ହଁ, ଋଷିପୀଠ ହୋ। ଚଲି ବୋଲେ। ହଁ, ତ ନା। ହଁ, ଋଷିପୀଠ ନା, ଋଷିପୀଠ ଚାଲ। ଆଉ ଆମର ଗାଡ଼ି ରଖିଦେମୁ ଇ ପାଖେ, ଆଉ ଆମେ ଯିମୁ ସେ ପାଖେ। ଆଉ ଆକ୍ଚୁଆଲି ନା, ଆମେ ଗାଡ଼ି କେ ଦୂରେ ରଖୁଛୁ ଜାନଛ। ଇନ ଆକ୍ଚୁଆଲି ଗାଡ଼ି ଭଣ୍ଡାର ପେଟ୍ରୋଲ ମାନେ ଯେନ୍ଟା କି ଚୋରି ହେଇଯାଇସି ହେଲା, ନା କେଁ? ତ ହେନ ପାଖେ ଯଦି ରଖମୁ ବୋଲେ ଆମେ ଆମର ଗାଡ଼ି ଦେଖା ନାଇଁ ପାଉଁ, ଯେନ୍ଟା କି ଆମେ ଉପରୁ ବି ଦେଖାବାର ଅଛି ଆମର ଗାଡ଼ିକେ। ତ ପେଟ୍ରୋଲ ଚୋର ବି ଦେଖାବାର ଅଛି। ଚାଲ, ଚାଲ ନା। ଆଉ ତ ଚାଲ, ସିଧା ଏବେ ଉପରେ ଯିମା। ତ ଚାଲ, ଫାଇନାଲି ଆମେ ଆସିଗନୁ, ଆଉ ଉପରେ ଯିମା ଏବେ, ଆଉ ଉପରୁ ଭିଉ ଦେଖାମା, ପୁରା ସ୍ୱର୍ଗକେ ଆଏଲା ଲାଗ୍ବା, ଆରୁ ସ୍ୱର୍ଗକେ ଆସିଛୁଁ ଆମେ ଆକ୍ଚୁଆଲି। ଏଣ୍ଟ୍ରି ଗେଟ୍ ଶ୍ରୀ ଗଙ୍ଗା ଲେଖା ହେଇଛେ, ଆଉ ଆମେ ଭିତରକେ ସମୁ। ଆଉ ଏନ୍ତା ଗେଟ୍ ମାନେ ବହୁତ ସାରା, ଦୁଇଟା ତିନିଟା ପାଏବ ଉପରେ, ଆଉ ବହୁତ ସାରା ଅଛେ। ତ ଚାଲ ଭିତରେ ଯିମା। ଆଉ ଦେଖ ଭାଇ, ଖତରନାକ ଅଛେ ୟାର। ନାଇଁ, ପ୍ରମୋଦ ଦା, ଇଟା ପୁରା ଯେନ୍ତା ଭିଡ଼ ହେସି ଖତରନାକ ହୋ, ଯେନ୍ଟା କି ପୁରା କିରା ମକରା ବାଲା ଲୋକ। ଆଜ୍ଞା। ତ ଦେଖ, ଓ ଭାଇ ୟାର, ଇନର ଭିଉ ଦେଖିଲେ ଭାଇ ମା ମନକେ ଲୋଭଲା ହେନ୍ତି ଲାଗ୍ସି, ମନକେ ମୋହି ଗଲା ହେନ୍ତି ଲାଗ୍ସି ହୋ ପୁରା। ନାଇଁ କେଁ? ତ ଗାଇସ୍, ଦେଖିପାରୁଛ, ପିଲାମାନେ ବି ଆସନ୍ ଲାଗି, କଲେଜ ପିଲାମାନେ, ଆଉ ଆମେ ତକ ବୋଲେ ଉପରେ ଚଢ଼ମା। ଆଉ ପ୍ରମୋଦ ଦାସ ଅଛନ୍ ପେନ୍ ବାଟଲ ଆଉ କାକଡ଼ି, ଆଉ ସୂର୍ୟା ଭାଇ ଅଛନ୍ ଡ୍ରୋନ୍ ଆରୁ ସେ କେଲା। କେଲା ବୋଲେ ଖାଇବା କେଲା ହୋ, ମାରବା ଏମିତି ପିଇବା କେଲା ନାଇଁ ସେ। ତ ଚାଲ, ମୁଇଁ ତ କଥା ହେଇପାରବି କି ନାଇଁ ପାରବି, ଡାଉଟ୍ ଲାଗୁଛି, କାଏଁ କି ସେ ସେ ପୁଟ ପୁଟ ହେଇଯାଏସି। ତ ଚାଲ, ମୁଇଁ ଉପରୁ ନା ଦେଖୁଛି ତମକେ, ବୋଲେ ଉପରୁ ଦେଖାବି ନା। ଆଉ ଫାଇନାଲି ଆମେ 50ଟା ପାହାଚ ଚଢ଼ି ସାରଲୁ ନା, ଆଉ ବହୁତ ସାରା ପାହାଚ ବୋଲେ ଏଇଟା ଅଛେ। କେତେଟା ପ୍ରମୋଦ, କେତେଟା ଅଛେ ଟୋଟାଲ ପାହାଚ? ନାଇଁ, ସୁନୁ ଭାଇ ପାସେ କେତେଟା ଅଛେ? ମୁଁ କହିଦେବି। 1200 ନାଇଁ ଥିବା ହୋ। ହେଁ? 1200 ସିଢ଼ି ନି ନା ହୋ? 150 ଟା। ଅଧିକ ଅଛି ହୋ। ଗଣ, ଗଣ। ତ ଚାଲ, ଆମେ ଗଣମୁ ଆର୍ କହମୁ ଏଥଲା। କେତେଟା ଟୋଟାଲ? ଗାଇସ୍, ପ୍ରମୋଦ ଦା ଏଟା ଗଣୁଛନ୍, କେତେଟା ପାହାଚ କାଣା ଅଛି ଟୋଟାଲ। ଆଉ ଆପଣମାନକେ ଭ୍ଲଗ୍‌ରେ ଦେଖା ଦିଶବା, କହେମୁ ହୋ, କେତେଟା ଟୋଟାଲ ଅଛି। ହଏ, ହଏ। କେତେଟା ଲାଗବା ତ ଟିକେ? 23। କିଲୋ 23? ବେଲେ 150 ଥିବା ହୋ। 150 ଥିବା। ହଁ, ତ ଚାଲ, ହଁ, ଚାଲ। 23 କେ ହେଲା, ଗଣ କଣ ହେ? ହଁ। ମୁଇଁ ପ୍ରମୋଦ ଦା ଗଣମେ, ମୁଇଁ ଗଣେ। ଆର୍ ଯେନ୍ତା ଚଘବ ହେନ୍ତି ଗୁଟେ ବଢ଼ିଆ ଶିବଲିଙ୍ଗ ଗୁଟେ ଅଛି, ଯେନ୍ଟା କି ହର ହର ମହାଦେବ। ହଏ। ଜୟ ହନୁମାନ। କେତେଟା ହେଲା ହୋ? 30। 30। ବୋଲେ ଇଟା କୋନ୍ ଦେଖ। ଅଲରେଡ଼ି ଆମେ 30ଟା ପାହାଚ ଚଢ଼ି ସାରଲୁ ନା। ଆର୍ ଅଛେ, ଦେଖି ପାରୁଥିବେ, ପୁରା ଅଛେ, ସ୍ୱର୍ଗ ତକ୍ ଅଛେ। ଆର୍ ଟିକେ ଦୂର ପରେ ବଜରଙ୍ଗ ବଲି ଗୁଟେ ଭଗବାନ ଅଛନ୍, ଯେନ୍ଟା କି ପର୍ବତ ଧରି କରି ଠିଆ ଉଠଛନ୍। ଜୟ ବଜରଙ୍ଗ ବଲି। ଜୟ ବଜରଙ୍ଗ ବଲି। ଆଉ ଟିକେ ଦୂର ଚଲଲା ପରେ ଗୌତମ ବୁଦ୍ଧଙ୍କର ଗୋଟେ ମୂର୍ତ୍ତି ଅଛେ, ଯେନ୍ଟା କି ବହୁତ ସୁନ୍ଦର ଦିଶୁଥିଲା। ବାକି ଏବେ ଟିକେ ସେ ହାତ୍ ଭାଙ୍ଗି ଗଲା ଆକ୍ଚୁଆଲି, ବେଲେ କାଁ ହେଲା କି, ବେଲେ ସିମେଣ୍ଟରେ ବନାଟା ହେ, ଯେ ହାତ୍ ଭାଙ୍ଗି ଗଲା ନା। ଏମିତି ଜଣ। ତ ଦେଖ, ଆଉ ଫାଇନାଲି ଅଧା ତ ଚଢ଼ି ସାରିଲୁ ନା ଆମେ। କ୍ୟା ଚିଡ଼େ ହୋ? ବକ୍ ମାନେ ହେ, କେଣା ହୋ? ମେଟୁ। ଚଢ଼ୁଛୁଁ। ଆଉ ବହୁତ 50 ହେଲା। 50 ହେଲା, ହଁ, 50। ଇନ ଚିହ୍ନ ଦିଅ, 50। ଇନ 50 ହେଇଗଲା, ହେଁ? କେନ୍ ଲେଖିଥିଲି? ଲେଖିଦେବ, ଲେଖିଦିଅ। ଲେଖିଦିଅ, ଠିକ୍ ଅଛି। ଏଇଟା 50ଟା ପାହାଚ ଚଢ଼ଲା ପରେ ଆମେ ଏଇନ ଗୋଟେ ଲେଖୁଛୁଁ, ଯେନ୍ଟାକି 50। ଇନୁ ନା ଷ୍ଟାର୍ଟ କରମୁ। ଦେଖିପାରୁଥିବେ, ଇନୁ ପୁରା 50ଟା ହେଇଗଲା ନା। ତ ଆର୍ ଆଗକେ ବହୁତ ଅଛେ, କେତେ ଅଛେ କାଣା ଯେ। ତ ଚାଲ। ଆରେ ଭିଉ ଦେଖ ଭାଇ, ଓ ଭାଇ ଖତରନାକ ୟାର ଦେଖ। ଓ ମସ୍ତ ଭିଉ ଦେଖ। ଇ ଲଗେ 100 ପୁରଲା। ଆଉ ଦେଖ, ଇ ପାଖେ ଏକା ପୁରା ଦେଖ, 100ଟା ପୁରିଗଲା। ବେଲେ ଆର୍ ତ ପୁରିଛେ ତାର୍, ଆର୍ ବହୁତ ଦୂର ଅଛେ। ସେଞ୍ଚୁରୀ। ସେଞ୍ଚୁରୀ। ଆଉ ଏଟା ଆପଣ ଗଧ ମାନେ ହଗିଛେ, ଯେନ୍ଟା କି ସାମାନ ମାନେ ନେଇ ଆସିଛି ଉପରକେ, ସିମେଣ୍ଟ, ବାଲି କାଣା ନେଇ ଆସିଛି। ତ ଏଟା ହେଥିଲାଗି ହଗିଛେ। ଆଉ ଗଧ ଲାଗି ଏଟା କମନ୍ କଥା ହେ, ବୋଲେ ଯିପାରସି ମାସେ ହୋ। ଆର୍ ମାଙ୍କର ଗୁଡ଼ି ସେ ଉପରେ ଅଛେ, ଯେନ୍ଟା କି ପଥର ଉପରେ, ପଥର ଲଗେ। ଆଉ ଆମେ ଏଟା ତାର୍ ଭାଗେ ବି ଚଢ଼ବା ତାର୍। ଆଉ ଭିଉ ଟିକେ ଦେଖିଦିଅ। ଆମର୍ ଗାଁ ହେନ ଅଛେ। ନାଇଁ ପ୍ରମୋଦ? କେନ୍ଟା? ସେ ଲଗେ। କେନ୍ଟା ହୋ? ଇଟା? ଏଇଟା। ହେଟା ତ? ନାଇଁ ହେଲା ସେଟା। ତ ଦେଖ, ମସ୍ତ ଭିଉ। ଉପରେ ଆଉ ଚାଲନୁ ଏଟା ଆମେ। ସୂର୍ୟା ଭାଇ ଆଗେ ଆଗେ ପଲେଇଛନ୍, ଆର୍ ସେନ ଅଛନ୍ ନା ଆଗେ। ଆମେ ପ୍ରମୋଦ ଦା ଆରମ୍ଭ କରିଛୁଁ। ଆମେ ଗନି ଗନି ଟିକେ ଆମକେ ଟିକେ ଲେଟ୍ ହଉଛେ। ହେଲେ ତ ଖସ୍ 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 ପଲଉଛେ। କେଲା ଗୋଟେ ଧରଲା ପଲଉଛେ ଟଙ୍ଗ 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 କରି। ହେଲୋ। ଆଉ ଦେଖ ଭିଉ ମସ୍ତ। ଆମେ ରିଲ୍ସ ବନେଇ ବନେଇ ଯାଉଛୁଁ। ଲେଖା ହେଇଛେ କେତେ? କେତେ ହେଲା? 135। ଓ, 135। 150 ରାଉଣ୍ଡ ମାରছে। 135 ପରେ ଆର୍ ଯିମୁ ଉପର। ଭାଇ ଦେଖ, ଭିଉ ଦେଖ, ପୁରା ଖତରନାକ ଅଛେ। ଦେଖ, ଇନ ଟିକେ ହେତ୍କି ଜଣା ନାଇଁ ପଡ଼ବାର୍ ତାର୍, ଆର୍ ଉପର ଯିମୁ, ଆର୍ ଉପର ଭିଉ ପୁରା ଖତରନାକ ଭିଉ ଦେଖାମୁ ଆପଣମାନକେ, ପୁରା ମସ୍ତ ଭିଉ। ଦେଖ, ପୁରା ଦିଶି ଦେଖ। ଏଇଟା ହେଲା ତୁକଲା। ତ ଚାଲ। ଏଟା ତୁକଲା। ଦେଖ, ଓ ଭିଉ ଦେଖ ୟାର, ମନ ମୋହି ଯିବା। ଆରେ ବାବା, ପାଗ୍ ବି ମସ୍ତ ଅଛେ, ବର୍ଷା ପାଗ୍। ଆର୍ ପ୍ରମୋଦ ବି ଆଗେ ପଳେଇ ଗଲେ, ମୋର ରହୁଛନ୍। କେତେ ହେଲା? 200 ଟଙ୍କା। ବାବୁ, ଆମେ 150 ଟା ବୋଲଛୁ ନା କେଁ? 200 ଟା ପ୍ଲସ୍ ହେଇଗଲା ଏବେ। ତ ଇନୁ 150, 200 ଟା ହେଇଗଲା ଲଗେ। ଆଉ ଦେଖ, ଆମର 200 ଟା ପାହଚ ହେଲା, ଆର୍ ଆମେ ଉପରେ ଯାଉଛୁ ଏବେ। ଆମେ ଇନ ଫଟୋ ଫଟୋ କେତେଟା ନେନୁ, ଆର୍ ଭିଉ କେ ଟିକେ ମସ୍ତ ମଜା ନେନୁ। ଫେର୍ ଉପରେ ଚଢୁଛୁଁ। ଆଉ ଇନ ଦେଖ, ଏ ପାଖେ ଗୁଟେ ବହୁତ ସୁନ୍ଦର ମୂର୍ତ୍ତି ଗୁଟେ, ଯେନ୍ଟାକି ଲକ୍ଷ୍ମୀ ମାତା ଆଉ ବିଷ୍ଣୁ ମୂର୍ତ୍ତି ଅଛି ଭଲଟା। ହେନ ବି ଯିମୁ ପାଖେ। ଆଉ ହେନ ଭିଉଟେ ଦେଖି, ଓ ଭାଇ, ଖତରନାକ ୟାର। ଦେଖ, ପୁରା ମନ କେ ମୋହିଲା ଜାଗା ପୁରା। ଆଉ ସୂର୍ୟା ଭାଇ ମାନେ କେତେ ହେଲା ଲଗା? 250। ହେଁ? ଆମେ କରମୁ ସେଟା। ଇନ ହେଲା 250, ଦେଖିପାରୁଥିବେ। ଆଉ ପ୍ରମୋଦ ଦା ଗନୁଛନ୍। 250 complete and still counting. ଚલો। ତଲେ ଗୁଟେ ଦେଖିଥିନୁ ଭଗବାନ ହନୁମାନ, ଆର୍ ଇନ ଗୁଟେ ଅଛନ୍। ଇନର ମୂର୍ତ୍ତି ଟିକେ ବଡ଼ଟା ହେ। ଆର୍ ହନୁମାନ ତଲେ ବସିଛନ୍। ହନୁମାନ ପୂଜା କରିଛନ୍। ଦେଖ, ବହୁତ ସୁନ୍ଦର, ଖୁବ୍ ମସ୍ତ ଲାଗୁଛେ ନା? ଆଉ ଇନ ଗୋଟେ ସେକେଣ୍ଡ ଗେଟ୍ ବର୍ତ୍ତମାନ ଗୋଟେ, ଯେନ୍ଟାକି ତଲେ ଗୋଟେ ଗେଟ୍ ଅଛି ବଡ଼ଟା, ହେନ ଗୋଟେ ଅଛି। ଦୁଇ ଜାଗା ଶ୍ରୀଗଙ୍ଗା ଲେଖା ଅଛି। ଶ୍ରୀଗଙ୍ଗା କେତେ ଲେଖା ଅଛି? କେତେ ଲାଗି? ଓ, ହେନ୍ତି କେଁ? ଓ, ହଁ, ଠିକ୍, ଠିକ୍। ଆମେ ଭାବୁଥିଲୁ ଅଲଗା ହେ ଭାବୁଥିଲୁ। ତ ଫାଇନାଲି ଗାଇସ୍, ପୁରା ଏଟା ହାଫ୍ ଅଧା ଦୂର ପଳେଇଲୁ ନା, 280 ମ୍ୟାକ୍ସିମମ୍ ଦୂର ପଳେଇଲୁ ନା। ଆଉ ଇନ ପୁରା ମସ୍ତ କାମ ବି ଚାଲିଛେ, ଯେନ୍ଟା କି ଘର୍ ମାନେ ବନୁଛେ। ଆର୍ ଆମର୍ ଦାଦା ଗୋଟେ ଅଛେ। ଇଆଡ଼କେ ଗଲେ ମା'ଙ୍କର ଗୁଡ଼ି ଅଛେ ଉପରେ ମନ୍ଦିର। ତ ଫାଇନାଲି ଗାଇସ୍, ଏଟା ପୁରା ଟପ୍ କେ ଆଇଲୁନେ, ଯେନ୍ଟା କି ଇନ ଗଣେଶ ପୂଜା ଅଛି, ଗଣେଶ ପୂଜା। ହଁ, ଦେଖ, ଇ ଯେନ୍ ଉପରେ ଯିମୁ ଆମେ, ଉପରେ ପୁରା ସବସେ ହାଇଏଷ୍ଟ ଟପ୍ ହେ, ଯେନ୍ଟା କି ପୁରା ଇନୁ ସବୁ ଦିଶସି, ମସ୍ତ ବନିଛେ ଉପରେ। ଇଆଡ଼କେ ଦେଖ, ଇଆଡ଼େ ପୁରା, ହଁ, ଦେଖ। ତ ଦେଖ, ଆମେ ଉପରେ ଚଢୁଛୁଁ ଏଟା। ଓ ଭାଇ, ଖତରନାକ ୟାର, ପୁରା ଢୁଲି ଯିବାଟା ତୋର ପଡିଲା ଏଟା। ଆର୍ ପ୍ରମୋଦ ତଲେ ଅଛେ, ମୁଇଁ ଉପରେ ଅଛେ, ମୁଇଁ ଢୁଲି ଗଲି ପ୍ରମୋଦ ଘରେ। ନା, ଓହୋ ରେ, ଦେଖ, ଦେଖ, ଭିଉ। ସୁ। ଇନ ମସ୍ତ, ଦେଖ। Mind blowing. ହାୱା ତ ଖୁବ୍ ତେଜ ହଉଛେ ୟାର। ହାୱା ତ ଖୁବ୍ ହଉଛେ ୟାର, ଭାଇ। ନାଇଁ ୟାର। ଉଡେ ଦେଖ, ଡ୍ରୋନ୍ ସାଙ୍ଗେ। ଡ୍ରୋନ୍ କ୍ରାସ୍ ହେଇଯିବା। ଦେଖ, ଇନୁ ପୁରା ମସ୍ତ ଭିଉ। ଦେଖ। ଦେଖ ୟାର, ମାଇଣ୍ଡ ବ୍ଲୋଇଂ। ଏଟା ହେଲା ପୁରା ତୁକଲା, ସବୁ ତୁକଲା ଦିଶୁଛେ, ସବୁ ଗାଁ ଦିଶୁଛେ, ସବୁ ଗାଁ। ଆର୍ ଆମର୍ ଗାଁ ହେ ଲଗେ ଅଛେ, ଟିକେ ଟିକେ ଦିଶୁଛେ। ଭିଉ ଦେଖ ୟାର, ଭିଉ। ନଜାରା। ହ୍ୟାଲୋ ଗାଇସ୍, ନଜାରା ଦେଖ। ଦେଖ। ତ ପୁରା ଖତରନାକ ଅଛେ ୟାର, ଦେଖ ପୁରା। ତୁମର ଏଟା କେ ଏଫ୍ ସେକେଣ୍ଡ କି କ୍ୟାମେରା? ନାଇଁ, କ୍ୟାମେରା। ପୁରା କେତେଟା ଗାଁ ଦିଶୁବା ହେଲେ ବି? କେତେଟା ଗାଁ ତକ୍ ଦିଶୁବା କହ ତୁମର ପାଖେ କହ। ନାଇଁ ଗଣଲେ ବି, ହେଲେ ବି ପୁରା। ନାଇଁ ହେଲେ ବି 15ଟା ତକ୍ କମ୍ ସେ କମ୍ ଦିଶୁବା। 15ଟା ଗାଁ ଥିବା। ଇଆଡ଼େ ଦେଖ। ଅଧିକ। ନାଇଁ, ନାଇଁ, ଅଧିକ ଗାଁ ଦିଶୁଛେ ହୋ। ନାଇଁ ହେଲେ ବି ଯେନ୍ଟା ମାନେ 30ଟା କମ୍ ସେ କମ୍। ହଁ, 30ଟା ଗାଁ ବେଲେ ଭାଇ, ଯେନ୍ଟା କ୍ଲିୟର ବେଲେ ଖାଲି ତିନିଟା ଗାଁ ପୁରା କ୍ଲିୟର। ଦେଖ, ଏଟା ସିମବାଡ଼ି ପୁରା କ୍ଲିୟର, ପୁରା କ୍ଲିୟର। ତୁକଲା କ୍ଲିୟର। ତାର ଇଆଡ଼କେ ଏଟା ଚାନ୍ଦଗିରି, ଅଚଲପୁର, ଲଛିପୁର, ଇଆଡ଼େ ଅଛି। ବାକି କାଁ କାଁ ମାନେ ମସ୍ତ ଲାଗୁଛେ। ଆର୍ ପୁରା ସବୁଆଡ଼େ ଦେଖି ମସ୍ତ ଲାଗୁଛେ ପୁରା ଦେଖ। ପୁରା ଦେଖ। ଭାଇ ୟାର, ଦେଖ, ଖତରନାକ ୟାର। ବଲଧା, ଖାତିମୁଡ଼ା କେନ୍ ଅଛି ନା? ହଁ, ହଁ। ହେଟା କେନ୍ ନଦୀ ହେଟା ହୋ? ହେନ ଖିଆ ଖୁଆ ସାରଲା ପରେ ଆମେ ବେଲେ ନାସ୍ତା ଫାସ୍ତା କନୁ, ଯେନ୍ଟା କି କେଲା ଫେଲା ଆନିଥିନୁ ଆଉ ଖେନୁ। ଆଉ ଇନୁ ଆମର ପ୍ରମୋଦ ଦାସ ସିଢ଼ି ଗରମଟା କଣ୍ଟିନ୍ୟୁ କରୁଛନ୍। ହେନ 300 ପୁରଲା, ଆର୍ ଏବେ ସୂର୍ୟା ଭାଇ ଘରେ ଯାଉଛନ୍। ଦେଖାଯାଉ କେତେ କାଣା ହଉଛେ ଯେ। 390ଟା ବୋଲୁଛନ୍ ଲୋକମାନେ, ବାକି ଆମେ ଆମର ହିସାବେ ଗଣୁଛୁଁ ନା ପ୍ରମୋଦ ଦା। କେତେ କାଣା ହଉଛେ ଯେ। ଆଉ ପୁରା ବହୁତ ମସ୍ତ ଇନୁ। ଆରେ ଲଗା। ଇନ ପୁରା ମସ୍ତ ଗୁମ୍ଫା ବାଲା ଲାଗୁଛେ ପୁରା, ଦେଖ। ଓ ଭାଇ, ଦେଖିଲେ ମସ୍ତ ଲାଗୁଛେ ୟାର। ଆଉ ଏଟା ଆମେ ଯାଉଛୁ ଏବେ ଉପର, ଯେନ୍ଟା କି ମନ୍ଦିର ଅଛେ ଉପରେ, ମା ରେସିପିଟିର, ସେ ପାଖକେ ଯାଉଛୁ। ଆଉ ଏଟା ଗନି ଗନି ଏକା ଯାଉଛୁ ଆମେ। ଆଉ ଉପରେ ଦେଖ, ଗଧ ମାନେ ବି ଅଛନ୍, ଯେନ୍ଟା କି ଇନର୍ ବେଲେ ଗଧ ଇନ କାମ କରସି, ଯେନ୍ଟା କି ସିମେଣ୍ଟ ଫିମେଣ୍ଟ ବେଲ୍ ବୁଲା ମାନେ ଧରସି। ଦେଖ, ହେଦି ଉପରେ ଅଛି, ଚରୁଛି। 400 ହେଇଗଲା ହୋ, ଆର୍ 390 ବସଲେ ମାନେ। ତ ଇନ 400 ପୁରିଗଲା, ଆର୍ 100ଟା ତକ୍ ହେଇଯିବା। Finally guys. ଓ ଭାଇ, ଦେଖ ୟାର, ଇଆଡ଼େ ଦେଖ, ମସ୍ତ ଲାଗୁଛେ। ଓ। 444ଟା ହୋ, ଧରିନିଅ 400। 444ଟା ପାହାଚ ଅଛେ। 440 ଧରିନିଅ। ଆରେ ମଶା, ମଶା। 50ଟା କେନ୍ତା ମାଇନସ୍ କରିଦଉଥିଲେ ଲୋକମାନେ ହୋ? ଆର୍ ହେ ସିଢ଼ିକେ ଗଣି ଦେଲେ ତ 450 ହେଲା। ତ ମନ୍ଦିର ଅଛେ ଉପରେ, ମା'ଙ୍କର ମନ୍ଦିର। ଆଉ ଆମେ ଉପରେ ଯାଉଛୁଁ, ଯେନ୍ଟା କି ମା ରିଷିପିଟାନଙ୍କର ମନ୍ଦିର ଅଛେ, ଯେନ୍ଟା କି ଏବେ ଚଢ଼ମୁ। ଜୟ ମା ରିଷିପିଟାନ। ଆଉ ଜୟ ମା। ଗାଏସ୍, ଇଟା ହେଲା ମା'ଙ୍କର ମନ୍ଦିର। ଦେଖ, ଖତରନାକ ଅଛେ, ଯେନ୍ଟା କି ପୁରା ପଥର। ଜୟ ମା ରିଷିପିଠେନ। ଜୟ ମା ରିଷିପିଠେନ। ଆର୍ ଇନର ଭିଉ ପୁରା ମସ୍ତ ଲାଗ୍ସି ଦେଖିଲେ। ଦେଖିକି ପାଗଲ ହେଇଯିବେ, ଦେଖ। ଖୁବ୍ ମସ୍ତ ଲାଗ୍ସି। ଓ ଭାଇ ୟାର। ଦେଖ। ଆଉ ଆମେ ଇଟା ମନ୍ଦିର ପାଖ୍କେ ଯାଇଥିନୁ। ଆଉ ଟୋଟାଲ ସିଢ଼ି ବି ଗନ୍ନୁ ଆମେ, ଯେନ୍ଟା କି କେତେ ହୋ? 444। 444ଟା ହେଲା। ଆଉ ଜଷ୍ଟ ଏବେ ଆମେ ଇଟା ବ୍ୟାକ୍ କରୁଛୁଁ, ଆମେ ଯିମୁ ନା। ମନ୍ଦିରଟା ନାଇଁ ଗନି ଯେଟା ଯେନ୍ଟା କି। ହଁ, ମନ୍ଦିରଟା ଛାଡ଼ି କରି ଆମେ ଯେନ୍ଟା କି ଇଟା ଆମେ ଗନୁ, ଆଉ ଟୋଟାଲ 444ଟା ହେଇଛେ। ଭୁଲ ବି ହେଇପାରେ ହୋ, ଆମେ ତ ଏମିତି କିଛି ନାଇଁ, ବାକି ପୁରା ପରଫେକ୍ଟ ଗଣଲା ପରେ ଗଣିଛୁ ନା କାଇଁ ମଜା। ତ ଭୁଲ ତ ସବକର ଦ୍ୱାରା ହେସି, ଆମର ଦ୍ୱାରା ବି ଭୁଲ ହେଇପାରେ, ହେଇଯାଇଥିବା। ହେଇଯାଇଥିବା, କହି ନାଇଁ ହୁଏ। ସୂର୍ୟା ଯେ, ଓ, ଚାଲ। ତ ଚାଲ, ଏବେ ଯିମା ନା। ଆଉ ଯଦି ଆପଣମାନେ ଇ ଜାଗାକେ ନୂଆଖାଇ ଜାଗା ଆସିପାରବେ, ଆଉ ବହୁତ ଏନ୍ଜୟ କରବେ, ମଜା କରିପାରବେ, ଯେନ୍ଟା କି ବହୁତ ଭିଡ଼ ହେସି। ତ ନୂଆଖାଇ ଦିନ, ନୂଆଖାଇ ସାରିଲା ପରେ ସବୁ ରିଷିପିଠି ଆସନ୍। ଆର୍ ବହୁତ ଭିଡ଼ ହେସି। ଆମେ ବି ସବୁ ବର୍ଷ ବୋଇଲେ 5-6 ବର୍ଷ ହେଇଗଲାନ ଆସୁଛୁଁ। ବହୁତ ଭଲ ଲାଗ୍ସି। ଆର୍ ଇ ବର୍ଷ ବି ଆଇମୁ। ମଜା ଟିକେ ନେମୁ। ମଜା ଟିକେ ନେମୁ। ତ ଚାଲ, ଏବେ ତଲକେ ଯାଉଛୁଁ, ତଲର ଭିଉ ଦେଖାବି ଏବେ। ଆଉ ଦେଖ, ଗଲା ବେଲର ଭିଉ ବି ଦେଖିପାର, ଟିକେ ଦେଖିଦିଅ। ଆଉ ବହୁତ ମସ୍ତ ଲାଗୁଛେ। ଆଉ ଆକ୍ଚୁଆଲି ଯା ପାର ବି ନାଇଁ ଲାଗବାର, ଯେନ୍ତା ଲାଗୁଛେ ମୌସମ ଯେ, ନା ପ୍ରମୋଦା? ମୌସମ ଭଲ ଅଛେ ଯେ ପୁରା ପେନ୍ ଗୁଟେ ବୋତଲ ଆନିଛୁ, ଏତ୍କି ବାକି ଅଛେ। ଢୋକେ ଢୋକେ ପିଇଛୁ ନା କେଁ, ପେନ୍ ପୁରା ରହିଯାଇଛେ। ଆଜିର ମୌସମ ଭଲ ଲାଗୁଛେ, ଲାଗି ମନ ନାଇଁ ଲାଗବାର ଯିବାର୍ ଘରକେ। ତ ଜାଣାଟା ହୋ, ଟାଇମ୍ ବି ବହୁତ ହେଇଗଲା ନା, 3 ପାଖାପାଖି ହେଇଗଲା ନା, ତ ଆମେ ଯିବାକେ ପଡ଼ବା ଆମକେ ଘର୍। ଦେଖିଦିଅ, ମସ୍ତ ଲାଗୁଛେ, ପୁରା ମସ୍ତ ହାୱା ଅଛେ, ଲାଗି ଭଲ ଲାଗୁଛେ। ପାଖକେ ପଲେଇ ଆନୁ, ଗାଡ଼ି ପାଖକେ। ଆଉ ଦେଖ, ଇନ ଆମର ଗାଡ଼ି ସେଫଲି ଗାଡ଼ି ଅଛେ, ଯେନ୍ଟା କି କିଛି ନାଇଁ ହେବାର୍। ଖାଲି ଦେଖୁଁ ପେଟ୍ରୋଲ ଫେଟ୍ରୋଲ କେନ୍ତା ଆସିଛେ, ନାଇଁ କେଁ? ତ ଦେଖ, ମସ୍ତ ହରିୟାଲି, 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 ହରି ହରି ହରିୟାଲି। ଦେଖ, ଉତରା ଲାଗି ପେନ୍ ପିଉଛନ୍ ଆମର ସୂର୍ୟା ଭାଇ। ଗଲା ବେଲେ ନାଇଁ ପି। ହଁ। ତ ଚલો। ହେତ୍କି ଉପରେ ଯାଇଥିନୁ କାଁ ଆମେ? ହଏ। ପେନ୍ ବୋଟଲ ନେ ସରେ ପାରନୁ। ଏକଲା ଏକଲା ଗୋଟେ ଗୋଟେ ବୋଟଲ ସରେ ଦେବାର କଥା। ହଏ। ହେ କୁନାକେ ଗନା ଦି କୁନାକେ ଆସିଲୁ ଭାବ, ହେ କୁନାକେ ଗନୁ ତାକେ। ସେ କୁନାରୁ ଇ କୁନା ପାଛନ୍ ଗୋଡ଼। ତ ଚାଲ, ଯିମା ଘର୍ ଏବେ। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ନେ କହବ, ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ। ଆର୍ ନୂଆଖାଇ ଦିନ ନାଇଁ ଭୁଲବ, ଦେଖି ଆବ, ନାଇଁ କେଁ?